ସମସ୍ତ ଚାଷୀ ଭାଇମାନଙ୍କୁ ଆମ ଗାଁ ଚାଷୀ ୟୁଟ୍ୟୁବ୍ ଚ୍ୟାନେଲ୍କୁ ସ୍ୱାଗତ। ଆସୁନ୍, ଆଜି ଆମେ ଜାନ୍ମା ଏନ୍ତା ଯୁଡ଼ି ଧାନ୍, ଯେନ୍ଟା କି ବିଲ୍ ଦେବାରେ ସବକଠାନୁ ହାଏଷ୍ଟ ଅଛନ୍। ଖରାଟିଆ ଡାଲୁଆ ଯଦି ଆପଣ କରୁଛନ୍, ତ ସେ ଏନ୍ତା ଯୁଡ଼ି ଧାନ୍ଟା ଆଜି ଆମେ ବାଛି କରି ଆନିଛୁଁ ଆପଣଙ୍କର ଲାଗି, ଯେନ୍ଟା କି ବିଲ୍ ଦେବାରେ ସବୁଠାନୁ ଅଧିକା ଆଉ ଅମଲରେ ଅଧିକା ରହେବା ସେ ଧାନ୍ଟା। ସେ ଦୁଇ ଧାନ୍ ବିଷୟରେ ଆଜି ଆଲୋଚନା କର୍ମା, ଟିକି ନିକି କରି ସବୁ ବୁଝ୍ମା ଆଜି। ସେ ଧାନ୍ ମାନେ ହେଲା ପିକନିକ୍ ଧାନ୍ଟା ଆଉ ସିଲ୍କି 277 ଧାନ୍ଟା, ଭେରାଇଟି ଧାନ୍ ବିଷୟରେ ଆଜି ଆଲୋଚନା କର୍ମା। କିଏ କେତେ ଅଧିକା ବିଲ୍ ଦେଇ ପାରୁଛେ, କାହାକେ କେନ୍ତା ଏ ରୋଗ ଶକ୍ତି ସାଙ୍ଗେ ଲଢ଼ବାର୍ କ୍ଷମତା ରହିଅଛେ, ଆଉ କାହେ ଆମେ ଯଦି ସଠିକ୍ ମାତ୍ରାରେ ଚାଷ୍ କର୍ମା, କିଏ ଅଧିକା ଅମଲ ଦେଇ ପାରବା, ଆଜି ଆସୁନ୍ ସେ ବିଷୟରେ ଆମେ ସବୁ ଆଲୋଚନା କର୍ମା। ଜଗନ୍ନାଥ ଚାଷୀ ଭାଇମାନେ, ପୁଣି ଥରେ ଆମ ଗାଁ ଚାଷୀ ୟୁଟ୍ୟୁବ୍ ଚ୍ୟାନେଲ୍କୁ ଆପଣମାନଙ୍କୁ ସ୍ୱାଗତ। ଆଉ ଆଜି ଆମେ ଯେନ୍ଟା କି ଆଜ୍ଞା କହିଲେ, ଯେନ୍ ଦୁଇଟା ଧାନ୍ ଆଜି ଆମର ଆଖି ସାମନାରେ ଅଛେ, ବିଲ୍ ଅଧିକା ଦଉଥିବା ବୋଲେ ଏନ୍ତା ଦୁଇଟା ଧାନ୍ ବିଷୟରେ ଆଜି ଡିସ୍କସ୍ କର୍ମା ବୋଲିକିରି ଆଜି କହିଛନ୍। ସେ ଗୁଟେ ଧାନ୍ ହେଲା ଆମର ଗୁଟେ ସାଇଡ଼୍ରେ ଅଛି ଦେଖୁନ୍ ପିକନିକ୍ ଧାନ୍, ଆଉ ଗୁଟେ ସାଇଡ଼୍ରେ ଅଛି ଦେଖୁନ୍ 277, ଯେନ୍ଟା ସମ୍ଭାବୀ କମ୍ପାନୀର ପିକନିକ୍ ରହେବା, ଆଉ ଗୁଟେ ସାଇଡ଼୍ରେ ରହେବା କୃଷି ଧାନ୍ କମ୍ପାନୀର ସିଲ୍କି 277। ଦେଖମା, ଚାଷୀମାନଙ୍କର ଓପିନିଅନ୍ ଅଛେ, ଦୁଇ ଧାନ୍ ବେଷ୍ଟ ଧାନ୍ ଅଛେ, ବିଲ୍ ଦେବାର୍ କେ ଧୁରନ୍ଧର ଅଛନ୍। ଆଉ ଆଜି ଆମେ ଆମର ଯେନ୍ କମେଣ୍ଟ ମାଧ୍ୟମରେ ଜଣାଉଛନ୍ ଚାଷୀ ଭାଇମାନେ କି କେନ୍ ଧାନ୍ କଲେ ଅଧିକା ବିଲ୍ ଦେବାର୍, କେନ୍ ଧାନ୍ କଲେ ବେଶୀ ବିଲ୍ ଦେଇକି ଅଧିକା ଆୟ ହେବା, ସେ ଭଳିଆ କମେଣ୍ଟ ମାନେ ଆମକୁ କରୁଛନ୍। ଆଉ ସେ ଭଳିଆ ଧାନ୍ ଆମେ ଆପଣମାନଙ୍କୁ ଖରାଟିଆ ଡାଲୁଆ ଅଧିକା ଅମଲ, ଅଧିକା ବିଲ୍ ଦେବାର୍ ଲାଗି ଆପଣମାନଙ୍କର ପାଖକେ ଆମେ ପହଞ୍ଚେଇ ଦେଇଛୁଁ। ସେ ଯୁଡ଼େ ଧାନ୍ ବେଷ୍ଟ ବେଷ୍ଟ ବିଲ୍ ଆର୍ ବେଷ୍ଟ ରିଜଲ୍ଟ ଦଉଛେ, ଯେନ୍ଟା କି କମ୍ ଦିନ ଭିତରେ ହଉଥିବା, ଯେନ୍ଟା କି ଆମର ଆଜି ଯେନ୍ଟା ଆଲୋଚନା କର୍ମା ଆମେ, ସେ ଧାନ୍ର ତାର୍ ଡ୍ୟୁରେସନ୍ ରହୁଛେ 125ରୁ 130 ଦିନ। ଚାଲୁନ୍, ଭିଡିଓକେ ଆମେ ଡେରି ନାଇଁ କରିକିରି ଆଗକେ ବଢ଼ମା। ଦେଖୁନ୍, ଇ ଧାନ୍ର ତାର୍ ଡ୍ୟୁରେସନ୍ ରହୁଛେ 125ରୁ 130 ଦିନ। ଦେଖୁନ୍, ଆଲୋଚନା କର୍ମା ଫାର୍ଷ୍ଟ ସିଲ୍କି ଧାନ୍ ଉପରେ, ସିଲ୍କି 277, ଯେନ୍ଟା କୃଷି ଧାନ୍ କମ୍ପାନୀର। ଦେଖୁନ୍, ସିଲ୍କି 277 ବହୁତ ଚାଷୀ ଭାଇମାନେ କରି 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 ଆସୁଛନ୍, ଆଉ ତାହାକେ ବେଷ୍ଟ ରିଜଲ୍ଟ ବି ଦେଇଛନ୍। ତାଙ୍କର ମନୋବୃତ୍ତି ବି ଇ ଧାନ୍ ଉପରେ ବହୁତ ସାରା ରହିଛେ, ଆଉ ତାର୍ ପିଲ ସଂଖ୍ୟା ବହୁତ ଦଉଛେ, ଖେଣ ବି ହଉଛେ, ଅମଲ ବି ଭଲ୍ ହଉଛେ, ଓଜନ ବି ଭଲ୍ ହଉଛେ। ଆଉ ଏ ସିଲ୍କି ଧାନ୍ କେ ତ ବହୁତ ସାରା, ସମସ୍ତେ, ପ୍ରାୟ ସମସ୍ତେ ଚାଷୀ ମାନେ କରୁଛନ୍। ଆଉ ତାର୍ ଭିତରେ, ତାର୍ ବିଷୟରେ ତ ସମସ୍ତେ ଜାଣିଛନ୍ ବି। ଦେଖୁନ୍, ସିଲ୍କି କେ ଟକ୍କର ଦେଲା ଭଳିଆ କେନ୍ ଧାନ୍ ଆଜି ଆମର୍ ପାଖେ ଅଛେ, ତାର୍ ଭଳିଆ ପିଲ୍ ଦଉଛେ, ତାର୍ ଆର୍ ବେଷ୍ଟ ଓଜନ ଧାନ୍, ଓଜନ ହଉଛେ, ରୋଗ ପୋକ ଉପରେ କେନ୍ତା ସହୁଛେ, କେତେ ମାତ୍ରା ସାର ଖାଉଛେ, କେତେ ମାତ୍ରା ତାର୍ ଅମଲ ହଉଛେ, କେତେ ମାତ୍ରା ଆୟ ହଉଛେ, ସବୁ ଆଜି ଦେଖମା। ସିଲ୍କି ଧାନ୍ ତ ଜାନଲେ, ଆଉ ଏବେ ଆସ୍ମା ଆମେ ପିକନିକ୍ ଧାନ୍ କେ। ପିକନିକ୍ ଧାନ୍ ଦେଖୁନ୍, ଇଏ ବି ସିଲ୍କି ଭଳିଆ 125ରୁ 130 ଦିନ ଭିତରେ ଅମଲ ହେଇଯାଉଛେ। ଇଏ ଟକ୍କର ଦେଲା ଭଳିଆ ପିଲ୍ ଦଉଛେ ସେ। ସିଲ୍କି ଯେତେ ପିଲ୍ ଦଉଛେ, ସମ୍ଭାବୀ କମ୍ପାନୀ ଆମର ଯେନ୍ ପିକନିକ୍ ଧାନ୍ ଆହୁରି ପିଲ୍ ଦଉଛେ। ଆଉ ତାର୍ ଖେଣ୍ ବି ଲମ୍ବା ରହୁଛେ, ଆୟ ବି ବେଷ୍ଟ ରହୁଛେ। ଆପଣ ଅଳ୍ପ ଖର୍ଚ୍ଚରେ ଅଧିକା ଲାଭ ପାଇବେ। ବେଶୀ ସାର ନାଇଁ ଖାଏ, ବେଶୀ ମେଡିସିନ୍ ନାଇଁ ଖାଏ, ବେଶୀ ବିଷ ପ୍ରୟୋଗ କରବା ନାଇଁ ପଡ଼େ, ବେଶୀ ରୋଗ ବି ଏତାକେ ନାଇଁ ଲାଗେ। ଆପଣ ଅଚିନ୍ତା କରିବେ ଆଉ ରିଜଲ୍ଟ 100% ପାଇବେ। ଖରାଟିଆ ଡାଲୁଆ ବେଲକେ ପତର ପୁଡ଼ା ହଉ, ସଢ଼ା ହଉ, ମଇସା ହଉ, ଗଣ୍ଠି ପୋକ ହଉ, ପ୍ରାୟ ଧାନ୍କେ ଲାଗିଥିସନ୍, ଯେନ୍ଟା କି ସହେବାର୍ ଶକ୍ତି ଆମର୍ ପିକନିକ୍ ଧାନ୍ରେ ବେଷ୍ଟରୁ ବେଷ୍ଟ ରିଜଲ୍ଟ ଦେଖେଇ ପାରିଛେ। ଆଉ ଚାଷୀ ଭାଇମାନେ, ଯେନ୍ ଚାଷୀ ଭାଇମାନେ କରିଛନ୍, ସେ ଚାଷୀମାନଙ୍କର ଫିଡବ୍ୟାକ୍, ମାନେ ଭାଇମାନଙ୍କର ଫିଡବ୍ୟାକ୍ ବି ବର୍ତ୍ତମାନ ପିକନିକ୍ ଧାନ୍ ଉପରେ ବେଷ୍ଟ ରହିଛେ। ଆଉ ଆପଣମାନେ ବି କରି ଦେଖୁନ୍, ରିଜଲ୍ଟ ଗ୍ୟାରେଣ୍ଟି ପାଇବେ। ଏଛେନ୍ ତ ଆପଣଙ୍କୁ ଟିକେ ନିକି କରି ଆଜ୍ଞା ବୁଝାଲି ଦୁଇ ଧାନ୍ ବିଷୟରେ। ଆଉ ସିଲ୍କି ତ ସବୁବେଲେ ଚାଷୀଙ୍କର ପସନ୍ଦ ରହିଅଛେ। ଆଉ ଫିର୍ ବି ଆମେ ଆପଣଙ୍କୁ କହେମୁ ଯେ ଥରେ ଆପଣ ପିକନିକ୍ ଧାନ୍ଟା କରି ଦେଖୁନ୍, ଆଉ ଇତାର୍ ଲାଭ ଉଠାଉନ୍, ଆଉ ନିହାତି ଭାବେ ଲାଭବାନ ହେବେ। ଆଉ ଇତାର୍ ରୋଗ ପୋକର୍ ସାଙ୍ଗେ ଲଢ଼ବାର୍ କ୍ଷମତା ମାନେ ରହିଅଛେ, ଆଉ ଇଟା ପିଲ୍ ଦେବା ସଂଖ୍ୟାଟା ଅଧିକ୍ ରହିଅଛେ, ସେଥିର୍ଲାଗି ଏଖା ଇ ଧାନ୍ଟା ବେଶୀ ଅମଲ ହେଇପାରବା ବୋଲି ଆମେ ଆଶା କରୁଛୁଁ। ଆଉ ଚାଷୀମାନେ କହୁଛନ୍ ସଭେ, ନିହାତି ଭାବେ ଆପଣଙ୍କୁ ଆମେ କହେମୁ ଯେ ଇ ଧାନ୍ଟା ଥରେ କରି କରି ଦେଖୁନ୍ ଆଉ ଲାଭ ଉଠାଉନ୍। ବୋଇଲେ ଏନ୍ତା ଚାଷ୍ ବିଷୟରେ ଜାନବାର୍ ଲାଗି ହେଲେ ଆମ ଗାଁ ଚାଷୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣ ସବସ୍କ୍ରାଇବ୍ କରୁନ୍ ଆଉ ଲାଇକ୍ କରୁନ୍, ସେୟାର କରୁନ୍, ଆଉ ମାଧ୍ୟମରେ ଆମକୁ ନିହାତି ଭାବେ ଆପଣଙ୍କର ମତାମତ ଆମକୁ ଜଣାଉନ୍। ଆମେ ନିହାତି ଆପଣଙ୍କ ଲାଗି ନୂଆ ନୂଆ ଭିଡିଓ ଏନ୍ତା ଆନୁଥିମୁ। ଧନ୍ୟବାଦ।